ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଉ ଏବେ ଦେଖୁନ୍, ଏବେ 7 ବାଜିଛେ ଆଉ ଦୁହି ଛୁଆର ଟିଫିନ୍ ମୁଇଁ ଏବେ ବନେଇ ସାରିଲିନ। ଇଶା ତ ଜଲ୍ଦି ଯାଏସି, ମାମୁନ୍ ଟିକେ ଲେଟ୍ରେ 8:30 ବଜେ ଯାଏସି। ତଥାପି ବି ଆଜି ତାରଟା ମୁଇଁ ବନେଇ ଦେଇଛେଁ, ଯେହେତୁ ଆଜି ଅଛେ ମଙ୍ଗଳବାର। ବେଲେ ଗ୍ୟାସ୍ ପତର୍ କେନ୍ତା ଅବସ୍ଥା ହେଇଛେ ଦେଖୁନ୍, ନି ପୁଛବାର୍ ଥିଲେ ସଫା କରମି ଇହାଦେ ତ, ହେଥିର୍ ଲାଗି ଥରେକେ ବନେଇ ଦେସି ଆଉ ଫେର୍ ପୁଛାପୁଛି କରମି ବୋଇଲି। ଆଉ ମଙ୍ଗଳବାରଟା ଟିକେ ଯେନ୍ତା ହେଲେ ବି ଟିକେ ବାଜ୍ ଲାଗ୍ସି। ଆଉ ତ ଏଇଟା ଇଶା ରେଡ଼ି ହଉଛେ, ମାମୁନ୍ ତ ନି ଉଠବାର୍ ତାଲି। ଆଉ ଏଇଟା କାଲି ରାତି ତରକାରୀ ଥିଲା ଏକା, ହେଟା ନେଇଯାଉଛେ। ଆର୍ ମାମୁନ୍ ଆଲୁ ଭଜା ଖାଏସି, ତ ତାର୍ ଲାଗି ଆଲୁ ଭଜା। ବେଲେ ଏଇଟା ଥିଲା ତ, ତାପରେ ଘରର୍ କାମ୍ ଧାମ୍ ଟିକେ ସାରସି, ଆଜି ପୂଜା ପୂଜି ଅଛେ। ଏବେ ନିକେ ଗାଧି ଗୁଧା କରି ପୂଜା ପୂଜି ସବୁ କାମ୍ ଧାମ୍ ସରଲା, 10 ବାଜିଲେ ଟିକେ ଫୁରସତ୍। ବାପରେ, ବେଲେ ଆଜି ମଙ୍ଗଳବାର ଟିକେ ପୂଜା ଟିକେ ବେଶୀ ଟାଇମ୍ ଲାଗ୍ସି, ସବୁ ପଢ଼ାପୁଢ଼ି କଲା ବେଲକେ। ଆଉ ହେଟା ନିକେ ସରଲା, ଛୁଆମାନେ ତ ସ୍କୁଲ୍ ଗଲେନ, ଇହାଦେ ଯାଉଛେଁ ରନ୍ଧା ବଢ଼ା କରମି। ଆଉ ଇହାଦେ 10 ବାଜିଗଲାନ। ଆଉ ଏ ଶୀତ୍ କମି ଯାଇଥିଲାନ, ଆଉ କାଲି ଟିକେ ଥଣ୍ଡା ଲାଗ୍ଲା। ଆମେ ତ ଫ୍ୟାନ୍ ଲଗାଲୁନ ପୁରା, ଆଉ ଏସି ବି ଆଉ 7-8 ଦିନ ଗଲେ ଏସି ଲଗେଇଦେମୁ। ଆମର୍ ଉପର୍ ଘରେ ନିକେ ଖରା ଦିନେ ପୁରା ରହି ବି ନି ହୁଏ, ଆର୍ ଇଟା ପୁରା ଇଲେକ୍ଟ୍ରିକ୍ ବିଲ୍ 3000, 4000, ଏଇଟା ମରିଗଲୁ ପୁରା। 2-4 ମାସ୍ ନିକେ ଶୀତ୍ ଦିନ ହେବାର୍ ତକ୍, ଶୀତ୍ ଦିନ କେ ତାପରେ ବର୍ଷା ଦିନ ହେସି କେଞ୍ଚି, ହଁ, ବର୍ଷା ଦିନେ ବି ଲାଗିଥିସି ନ, ଚାଲବା ପୁରା ସେ ଶୀତ୍ ଦିନ ତକ୍ ନ ପୁରା, ଇହାଦେ ପୁରା 5-6 ମାସ୍ ପୁରା। ଆଉ ନିକେ ଗୁଟେ କଥାରେ, ଇଏ ସମସ୍ତେ ନେଇ, ଦୁଇ ଚାରି ଲୋକ୍ ଯେନ୍ କମେଣ୍ଟ କରୁଛନ୍, ମାଛ ମାଂସ ଖାଉଛ, ମାଛ ମାଂସ ଖାଉଛ। ଆଉ ମାଛ ମାଂସ କିଏ ଛାଡୁଛେ? ନିଜେ ତ ପହଲା ସେମାନେ ବେଶୀ ଖାଉଥିବେ, ହେଁ? ସେମାନେ ବେଶୀ ଖାଉଛନ୍ ଆର୍ ଅଲଗା ଲୋକେ ଜ୍ଞାନ ଦଉଛନ୍। ମାଛ ମାଂସ ଛାଡ଼ବାରଟା ନିକେ ନିଜର୍ ଉପରେ ରହେଲା। ଯେତେ ଦିନ ତକ୍ ଇଚ୍ଛା ଲାଗୁଛେ, ସେତେ ଦିନ ତକ୍ ଖାଉଥିବାର୍ କଥା। ଅଟୋମେଟିକ୍ ଯେବେ ଇଚ୍ଛା ନି ଲାଗ୍ବା କି ନି, ସେଦିନେ ଆମେ ମାଛ ମାଂସ ଛାଡ଼ିଦେମୁ। ଆଉ ତୁଲସୀ ମାଲି ମୁଇଁ ପିନ୍ଧିଥିଲି, ଯେହେତୁ ଦେଖୁନ୍ 25 ତାରିଖ ମୁଇଁ ଯେନ୍ ଲାଷ୍ଟ ଆମର୍ ବ୍ୟାଚ୍ ପିକନିକ୍ କରିଥିଲେ, ହେଦିନେ ଖାଇଥିଲି ନନ୍ଭେଜ୍। ଏତେ ଦିନ ତକ୍, ଏଟା କେତେ ତାରିଖ ହେଲାନ? ଆଜି ହେଲାନ 3 ତାରିଖ। ଏତେ ଦିନ ତକ୍ ନି ଖାଇବାର୍ ତାଲି, ବେଲେ ସେଥିର୍ ଲାଗି ଏକାଦଶୀ ଥିଲା, ବଡ଼ ଏକାଦଶୀ ଧରଲୁ ବେଲେ ମୁଇଁ ପିନ୍ଧିଥିଲି ସଉକିରେ। ଆଉ ମାଛ ମାଂସ ଖାଇଲା ବେଲେ ତ ଖୁଲବାକେ ବି ହିଁ ପଡ଼ବା, ସବୁବେଲେ ତ ତୁଲସୀ ମାଲି ପିନ୍ଧି ନି ହୁଏ ନା, ବେଲେ ତୁଲସୀ ମାଲି ହେଟା ଖୁଲି ଦେଇଛେଁ। ଆଉ ମାଛ ମାଂସର କଥା ଯେନ୍ କହୁଛନ୍, ଇହା ଚିକେନ୍ ଅଣ୍ଡା ନି ଖାଇବାର୍ ନ, ଆଉ ମାଛ୍ ମାଂସ ଖାଉଥିମୁ ଯେତେ ଦିନ ତକ୍ ଇଚ୍ଛା ଲାଗ୍ବା, ଯେତେ ଦିନ ତକ୍ ଇଚ୍ଛା ନି ଲାଗଲେ ନିକେ ଅଟୋମେଟିକ୍ ଛାଡ଼ିଦେମୁ। ହେଟା କମେଣ୍ଟ କଲେ କାଣା ହେବା? ତମେ ମାନେ କାଣା ନି ଖାଇବାର୍ କେଁ? ତମେ ମାନେ ତ ବେଶୀ ଖାଉଥିବ। ନିଜେ ଖାଇକରି ନିକେ ସାମ୍ନା ବାଲାକେ କମେଣ୍ଟ କରୁଛନ୍, ଖାଲି ନନ୍ଭେଜ୍ ଖାଉଛ, ନନ୍ଭେଜ୍ ଖାଉଛ। ଆଉ ନନ୍ଭେଜ୍ କିଏ ନି ଖାଇବାର୍? ଯାର୍ ଇଚ୍ଛା ଲାଗୁଛେ ଖାଉଛେ, ଯାର୍ ଇଚ୍ଛା ନି ଲାଗ୍ବାର୍ ସେ ନି ଖାଇବାର୍। ନି ଖାଇବାର୍ଟା ତ ବହୁତ ଭଲ୍ କଥା ହେ, ବାକି ନିଜର୍ ଉପରେ ଗୁଟେ ସେ କଣ୍ଟ୍ରୋଲ୍ ହେଇପାରିଲେ ତ। ମାଛ ମାଂସ ଦିନୁ ଦିନ୍ କେ ଆମର୍ ଏଜ୍ ଅଛେ ତାଲି ଇହାଦେ, ଆଗ୍କେ ଧୀରେ ଧୀରେ ଭଗବାନ ଦୟାରୁ ବନ୍ଦ ହେଇଯିବା ବି, ଆଉ ଇଚ୍ଛା ନି ଲାଗ୍ବାର୍ ତ ଛାଡ଼ିଦେମୁ ଖାଇବାର୍ଟା। ବେଲେ ହେନ୍ତା ଏକା କାହାକେ ନେଗେଟିଭ୍ କମେଣ୍ଟ ମାନେ ନି ଦଉନ୍ ପ୍ଲିଜ୍। ଆଉ ଯାହାକେ ଯେନ୍ତା ଇଚ୍ଛା ଲାଗୁଛେ ବଞ୍ଚିବାକେ ଦଉନ୍। ତ ମୁଇଁ ରାନ୍ଧି ଯାଏସି, ମୋର୍ ଲେଟ୍ ହେଇଗଲାନ ପୁରା। ଆଜିର ରନ୍ଧାବଢ଼ା ଦେଖୁନ୍, ଆଉ ଆଜି ପୁରାପୁରି ନିକେ ମୋର୍ ଉପାସ୍ ଯେ ଆଜି ମୁଇଁ ଖାଲି ସିମ୍ପଲ୍ ଯେନ୍ଟା ଜଲ୍ଦି ଜଲ୍ଦି ହେବା ନିକେ ସେନ୍ତା ଚେଷ୍ଟା କରିଛେଁ। ଆଉ ଇଟା ମୁଗ୍ ଦାଏଲ୍ ଏ, ମୁଗ୍ ଦାଏଲ୍ ବେଲେ ଆପଣମାନେ ଭାବୁଥିବେ କମ୍, ଆଉ ବଡ଼୍ ଡେକ୍ଚି ଏ ଇଟା। ଆଉ ମୋର୍ ଉପାସ୍ ଆଜି, ଇମାନେ ତ ରୁଟି ଖାଏସନ୍, ଦାଏଲ୍ ଖାନ୍ନି, ବେଲେ ଇଶା ବି ଖାଏଲେ ଖାଏସି, ନାହେଲେ ନି, ବେଲେ ନିକେ ମୁଇଁ ହେଥିର୍ ଲାଗି କମ୍ ଦାଏଲ୍, ଡେଲି ଦାଏଲ୍ ଫିକା ଯାଉଛେ, ବେଲେ ମୁଇଁ କମ୍ ଦାଏଲ୍ ଲଗେଇଛେଁ। ଆଲୁ ଭର୍ତ୍ତା ହେଟା, ଆଉ ବାଇଗନ୍ ଭର୍ତ୍ତା, ହେଟା ଭାଜି ଶାଗ୍, ଆଉ ହେଟା ନିକେ ବଡ଼ି ଭାଜି ଦେଇଛେଁ। ଆଉ ଇଟା କାଲିର୍ ଚାଣ୍ଟି ଶାଗ୍ ଥିଲା ଯେ ନିକେ ଇଟା ଟିକେ ଗରମ୍ କରିଦେଇଛେଁ, ବାପାର୍ ଲାଗି, ସେ ଖାଏସନ୍ କି ନି। ବେଲେ ନିକେ ବାକି ତ ଚାଣ୍ଟି ଶାଗ୍ ରାନ୍ଧଲେ ବି ନିକେ କାଲି ଟିକେ ସେମାନେ ଖାଇଥିଲେ, ଆର୍ ଆଜି ହେଟା ଗରମ୍ କରିଦଉଛେଁ। ଆଉ ଇଟା ହଉଛେ ଭେଣ୍ଡି ପାତାଲ୍ ଘଣ୍ଟା ଖଟା, ଆଉ ବେସାର୍ ବାଟବାର୍ ଲାଗି ବି ଟାଇମ୍ ନି ଥାଏ ଯେ ନିକେ ହେନ୍ତା କରି ଏକା ବନେଇଦେଲି, ସବୁ ଆଡ଼ଜଷ୍ଟ କରିଦେଇଛେଁ ନ ସବୁ। ବେଲେ ଇଟା ଥିଲା ତ ଆଜି ଆମର୍ ରନ୍ଧା ବଢ଼ା। ଆଜି ତ ଉପାସ୍ ଅଛେ, ଆଉ ବେଲେ ଇଟା ମୋର୍ ଲାଗି ଇଟା ବନେଇଛେଁ ଦେଖୁନ୍, ତଲର୍ ସବୁ ରନ୍ଧା ବଢ଼ା ସାରଲିନ। ଆଉ ଇଟା ନିକେ ଇହାଦେ ଇଟା ନିକେ 2 ବାଜବା, 15 ମିନିଟ୍ ଅଛେ। ଇଶା ବି ନି ଆଇବାର୍ ତାଲେ ମାମୁନ୍କେ ଖାଇବାକେ ଦେଇଦେଲିନ, ସେ ଖାଉଛେ ସିଆଡ଼େ। ଆଉ ଇଟା ମୋର୍ ଲାଗି ଇଟା ବନେଇଛେଁ, ଇଟା କେଲଗ୍ସ ଯେନ୍ ଥିସି କି ନି, ସେଟା ସବୁ ଡ୍ରାଏ ଫ୍ରୁଟ୍ସ ମାନେ, ତାପରେ ଚିଆ ସିଡ୍ସ ଆଉ ମଖାନା, ଏଟା ସବୁ ବୁତରେଇ ଦେଇଥିଲି ଗୁରସ୍ରେ। ଆଉ କଦଲୀ ଗୁଟେ ଚିଟକି ଦେଇଛେଁ, ଆଉ ଏଇଟା ଖାଇଦେଲେ ତ ପେଟ୍ ଫୁଲ୍, ଆଉ କାଁ ଦରକାର। ଆଉ ଏଇଟା ବଢ଼ିଆ ଲାଗୁଛେ। ଏଟା ଚିନି ବି ନି ଦେବାର୍ ଦେଲି, ଚିନି ଦେଲେ ତ ଆଉ ଟିକେ ଭଲ୍ ଲାଗ୍ବା, ବାକି ଚିନି ନି ଦେଇ। ମସ୍ତ ଲାଗୁଛେ। କାହା କାହାକେ ଭଲ୍ ଲାଗ୍ସି କମେଣ୍ଟ କରବେ। ଆଉ ଇଟା ନିକେ ମାମୁନ୍ ଡ୍ୟାନ୍ସ କ୍ଲାସ୍ ଲାଗି ଇଟା ବାହାରଲାନ, ହେଲେ ଭିଡ଼ିଓ ବନ୍ଦ କରୋ, ଭିଡ଼ିଓ ବନ୍ଦ କରୋ ବୋଲୁଥିଲା। ଆଉ ଭିଡ଼ିଓକେ ବହୁତ ଡରୁଛେ। ଏଭେ ନିକେ ତାର୍ ମ୍ୟାମ୍ ନିକେ, ବେଲେ ତାକେ କାଣା କହିଥିଲେ କି କାଣା ଯେ ନିକେ ଖାଲି ଭିଡ଼ିଓ बनाती हो, पढ़ाई नहीं करती हो ବୋଲେ ଟ୍ୟୁସନ୍ର ମ୍ୟାମ୍ ବେଲେ ନିକେ, ଆଉ ଭିଡ଼ିଓ मत बनाओ मम्मी, मैम मुझे गुस्सा करेंगी ବୋଲଛେ, ଆଉ ଭିଡ଼ିଓ ବନା ବେଲେ। ବେଲେ ନିକେ ଏଇଟା ଫେର୍ ହେନ୍ତା କରବୁ ତ ବୋଲିକି ନିକେ ତାପରେ ଏଇଟା ପାସ୍କେ ଟିକେ ଆସ୍ଲା। ଆଉ ନିକେ ଛୁଆମାନକୁ ପଢ଼ାପୁଢ଼ି ସାଙ୍ଗେ ନିକେ ସବୁ ଆଡ଼ୁ ସବୁ ଟିକେ ଟିକେ ଶିଖାବାର୍ କଥା। ଆଉ ଇ ତ ଟିକେ ଏତେ ଆକ୍ଟିଭ୍ ଅଛେ ଯେ ନିକେ, ଆଉ ମୁଇଁ ତ ଇ ଲାଇନ୍ରେ ଯେନ୍ତା ହେଲେ ବି ଛାଡ଼ମି ଡ୍ୟାନ୍ସ ଲାଗି, ହେଥିର୍ ଲାଗି କାଲି ତ ଆଡ଼ମିସନ୍ କରିଦେଇଛେଁ। ଏଇଟା ତାର୍ ବାପା ସାଙ୍ଗେ ଯାଉଛେ। ଏଇଟା ଏତାକେ ଝୁମରା ନି ପୁରା 4 ବଜେନୁ, ଏଇଟା 4 ବଜେ କେଁ 3 ବଜେନୁ ଉଠି ଉଠା କରି ନିକେ ମୁଇଁ ସ୍କୁଲରୁ ଆସୁନ୍ ସାର୍ ଶୁଏଇ ଦେଇଥିଲି ଚଣ୍ଡୀକେ। ଇହାଦେ ଦେଖୁନ୍ 5:30 ବାଜିଲାନ, ଆଉ ଇଟା ମୁଇଁ କଫି ଟିକେ ବନାଲି, ଆଉ କଫି ଟିକେ ପିଇମି। ସକାଲେ ତ ହେଟା ଖାଇଥିଲି। ଆଉ ନାଇଁ, ନାଇଁ, 5:30 ବୋଲଛେଁ, 6:30 ହେଲାନ, 6:30 ହେଲାନ। ଆଉ ଶୋଇକରି ଉଠିଛି। ଆଉ ଇଟା ନିକେ କଫି ପିଉଛେଁ, ରନ୍ଧା ବଢ଼ା କରି ଯିମି। ଆମର୍ ବାବା ନିକେ 7:30 ବଜେନୁ ଖାଏସନ୍। ଇଟା ମୁଇଁ ଆଜି ନିକେ କେତେ ବଡ଼୍ କାମଟେ କରୁଛେଁ, କାଣା କହେମି। ଆଉ ନିକେ ମୁଇଁ ରାମେଶ୍ୱରମ୍ ଗଲା ବେଲେ ନିକେ ମୋର୍ ଗଡ଼ରେଜ୍ ଚାବି ବେଲେ ସେ ଲକର୍ ବୋଲୁନ କିଛି ତ ନିନ, ବାକି ନିକେ ମୋର୍ ପର୍ସ ପୁର୍ସା ହେଟା ଦୁଇ ଚାରିଟା ଥିଲା ସେ ଭିତରେ। ଆଉ ନିକେ ସେ ହେନ୍ତା ମୋର୍ ଚୁରା ଲୁକାଲା ପଇସା ମୁଇଁ ରଖିଥିଲି। ବେଲେ ମୁଇଁ ସେ ଲକର୍ ଚାବି ନି ପାଏବାର୍, କେନ୍ ଶାଢ଼ୀ ଭିତରେ କି କେନ୍ କାର୍ ଭିତରେ ରଖିଦେଇଥିଲି ଯେ ନିକେ, ଇଟା ସବୁ ଗଡ଼ରେଜ୍ ପୁରାପୁରି ଖୁଲିଛେଁ, ଆରୁ ସବୁ ଇଟା ଖୋଜୁଛେଁ, ସେ ଚାବିଟା ଖୋଜୁଛେଁ, କେନେ ଅଛେ ସେ ଚାବି ବୋଲିକିରି। ଆରୁ ବେଲେ ସେ ଚାବି ମିଲବାର୍ ନି। ହେତେ ଦିନୁ ମତଲବ୍ ଉପରୁ ଉପରୁ ଖୋଜଲି, ନି ମିଲଲା ଯେନ୍ତା ନିକେ, ଆଜି ପୁରାପୁରି ଭାବନି, ରନ୍ଧାବଢ଼ା ତ ଜଲ୍ଦି ସରିଗଲାନ, ଆର୍ ପୁରାପୁରି ଗଡ଼ରେଜ୍ ଖୁଲିକରି ପୁରା ସବୁ ଖୋଜମି ଯାଏସିଁ ବୋଇଲି, ଆଉ ସବୁ ଇଟା ବାହାର କରିଛେଁ। କେତେ ଯଥା ମାନେ ଏମକର୍ ଅଛେ, ଯେନ୍ ମାନେ ପୂଜା ପାଠ କରୁଥିବେ ନିକେ, ସେମକର୍ ପାଖେ ଏତେ ଯଥା ନି ଥିବା, ଏମକର୍ ପାଖେ ଯେତେ ଯଥା ଅଛେ ଯେ ପୁରା କାଣା ଆଉ କହେମି, ପୁରା 20ରେ ଉପରେ ହେଇଯିବାନ, ବିଶ୍ୱାସ ନି କରବେ। ଦେଖୁନ୍, ଆରୁ ପାଟ୍ରଟା ମାନେ ତ ହେଟା ଅଛେ ତାଲି ଜରିରେ ଡ୍ରାଏ ୱାଶ୍ କରିକିରି, ଇଥର ଯେନ୍ ନିକେ ପାଞ୍ଚଟା ଖାଲି ପାଟ୍ ବାଲା ଅଛି। ବେଲେ କେତେ ସଉକି ସେ ଏଇ ଯଥା ମାନକର୍ ଯେ ଏଇଟା ସବୁ ଚଉନ୍ତି ଚଉନ୍ତି କି ସବୁ ରଖୁଛେଁ ଏଇଟା। ଆଉ ସେଟା ଖୋଜୁଛେଁ ବି। ଆଉ ଟାବଲ୍ ମାନେ ବି ନିକେଁ 20ଟା କି 30ଟା ଟାବଲ୍ ବି ଅଛେ, ଆରୁ ଯଥା ମାନେ ବି ଅଛେ, ପୁରା ଏକ ସେ ଏକ। ଆଉ ଏଇ ଜରିରେ ଦେଖୁନ୍, ଏଇଟା ମୁଇଁ ଏଇଟା ଡ୍ରାଏ ୱାଶ୍ କରିକି ଯେନ୍ ଆନିଛେଁ ଏଟା ଦଶହରା ମାସୁ, ଏଇଟା ଭରବାର୍ ବି ନି ତାହେଲେ, ଏଇଟା ମାନେ ସବୁ ରଖିଛେଁ। ମୋର୍ ତାପରେ ମୋର୍ ଦୁର୍ଗା ପୂଜାର ସବୁ ସାମାନ ବୋଲୁନ୍ ତ, ମୋର୍ ଉହ୍ନି ଉହ୍ନା ଯାହା ଯାହା ସବୁ ଗଡ଼ରେଜ୍ ଥି ଥିସି, ଯେନ୍ଟା ୟୁଜ୍ ନି ହେଲାଟା ମାନେ ଗଡ଼ରେଜ୍ ବିଚରା ପଡ଼ିଛେ, ମୋର୍ ଯୌତୁକ ଆନଲାଟା। ଆଉ ଏଇଟା ନିକେ ରାତିର ଖାନା, ତଲେ ମୁଇଁ ପରଟା କରିଥିଲି, ଆଉ ବନ୍ଧାକୋବି ତରକାରୀ କରିଥିଲି। ଆଉ ଉପରେ ଏଇଟା ନିକେ ପରଟା ଖାଇବ କେତେଟା ଖାଇବ ବୋଇଲି ଯେ ଗୁଟେ ବୋଇଲେ। ତାପରେ ତେଲ୍ କଢ଼େଇ ଜିନିଷ ଖାଇଲା ଜିନିଷ ଆମ ଗଲେ ବନେଇଥିଲି, କେତେ ବସା ପୁରୀ ଖାଇବ କେଁ ବୋଲିକି କହେଲା କି କେତେଟା ବୋଇଲେ କି ଚାରି ପାଞ୍ଚଟା ବୋଇଲେ। ବେଲେ ହେନ୍ତା ନ ତେଲିଆ ଜିନିଷ୍ କାହାକେ ପସନ୍ଦ ନିନ। ବେଲେ ଏଇଟା ବନେଇ ଦେଇଛେଁ ତିନି ଜଣଙ୍କର ଲାଗି। ଆପଣମାନେ ଭାବୁଥିବେ ମୋର୍ ଲାଗି ବନେଇଛେଁ ବୋଲିକି, ନାଇଁ ସେ। ଆଉ ଏଇଟା ଇଶାର୍ ଲାଗି, ଇଶାକେ ତ ଖୁସାମତ ସବୁଥି ଖାଇବାର୍ ଟା ବେଲେ, ଆଉ ମାମୁନ୍ର ଲାଗି ଆରୁ ତାର୍ ବାପାର୍ ଲାଗି ହେଟା ବନେଇ ଦେଇଛେଁ ଏଇଟା। ଆଉ ବନ୍ଧାକୋବି ତରକାରୀ, ଏଇଟା ସବୁ ଗରମ ପତର କରିକିରି ଖାଇବାକେ ଦେମି। ତ ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍ ଗୁଟେ କରୁଥିବେ ଆଉ କମେଣ୍ଟ ଗୁଟେ କରୁଥିବେ ଯେନ୍ ମାନେ ବି ଦେଖୁଛନ୍, ଆଉ କେନ୍ତା ଲାଗଲା ଯେ। ଆଉ ଭିଡ଼ିଓ ଭଲ୍ ଲାଗିଥିଲେ ସବସ୍କ୍ରାଇବ୍ ବି କରିଦେବେ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି। ତ ରହିଲି ସମସ୍ତଙ୍କୁ, ବାଏ, ଗୁଡ୍ ନାଇଟ୍।